ଜୟ ମା ସମଲେଇ। ଆମେ ଆସିଥିଲୁଁ ଆଦି ସୁନସୁନିଆ ଶାଗ୍ ତୁଲି ଆଉ ଫିରୁଛୁଁ ଘରକେ। ଫିର୍ଲା ବେଲକେ ବୋଲଛ ପାଏନ୍ ଆସୁଥିଲା, ଗାଧି ପକାଲି। ତାର୍ ପରେ ବୋଲଛ ଶାଗ୍ କେଇଟା ବାଛୁଛେଁ, ବାଛି ସାଇଲେ ଏଛଖିନି ରାନ୍ଧମି ଆଉ ଖାଏମି ପଖାଲ୍ ଭାତେ। କାହା କାହାକେ ସୁନସୁନିଆ ଶାଗ୍ ଭଲ୍ ଲାଗ୍ସି ଯେ କମେଣ୍ଟରେ ବତାବ। ଆଉ ଚାଲ ରାନ୍ଧମି ମୁଇଁ, ଆପଣମାନେ ଦେଖବ। ପହେଲା ତ ଶାଗ୍‌କେ ମୁଇଁ ଧୁଇକିରି ଫେର୍ ଆନିଛେଁ ଆଉ ଫେର୍ ଇଘା ପାନି ପକେଇଛେଁ। କାଣା କି ଝପାଲା ବେଲେ ପାଏନ୍ ଟିକେ ଟିକେ ଥିସି କିନି, ସୁନସୁନିଆ ଶାଗେ ପାଏନ୍ ଟିକେ ନାଇଁ ଲାଗେ, ହେଥିର୍ ଲାଗି। ତେଲ୍ ଦେଇକିରି ସୁର୍ସୋ ଦେଇଦେଲିନ। ସୁର୍ସୋ ଫୁଟ୍ଲା ବେଲେ ମିର୍ଚା ଲେସୁନ୍ ପକେଇଦେଲି, ତାର୍ ସାଙ୍ଗେ ସାଙ୍ଗେ ପିଆଜ୍ ଦେଇ ଦେଇଛେଁ। ପରେ ବୋଲୁଛ ପିଆଜ୍‌କେ ଭାଜି ଦେମି ଟିକେ, ଜହ ନାଇଁ ଭାଜେ, ମିର୍ଚାକେ ଅଲଗେଇ ଦେଲି, କାଣା କି ଛୁଆମାନେ ଖାଏଲେ ହା କର୍ସି ଯେ ନାଇଁ ଖାଅଁନ୍। ତାପରେ ଟମାଟର୍ ଦେଇକି ବି ନୁନ୍ ଟିକେ ବାଗିର୍ ଦେଇଦେମି, କାଣା କି ସିଝବା ବୋଲି କରି। ଟମାଟର୍ ସିଝଲେ ଶାଗ୍‌କେ ଝପେଇ ଦେମି, କାଣା କି ଆପଣମାନଙ୍କୁ ଦେଖେଇନେ ଭିଡିଓରେ ଶାଗ୍ ଝପାଲାଟା, ଡର୍ ଲାଗ୍ସି ମତେ ଯେ। ଆଉ ବେଶୀ ନାଇଁ, 4 ମିନିଟ୍ ତକ୍ ଇଟାକେ ଘାଣ୍ଟି ଦେଲି। ଘାଣ୍ଟି ଦେଲା ବେଲେ ଏତ୍କେରେ ଶାଗ୍‌ଟା ପୁରା କର୍ହିଏଟା ଟିକେ ହେଇଗଲା। ଦେଖ ଆପଣମାନେ ଏନ୍ତା ରାନ୍ଧବ, ବଢ଼ିଆ ଲାଗ୍ସି। ଆଉ ଖାଇ ଦେଖବ କେନ୍ତା ଲାଗ୍ବା ଯେ କହ।